ହ୍ୟାଲୋ ଗାଇସ୍, ଆପଣ ମାନକେ ସବକେ ନମସ୍କାର। ମୁଇଁ ହେଉଛେ ଭୀମସେନ ସୁନା। ଆପଣ ମାନେ ମୋର୍ BM GC ଚ୍ୟାନେଲରେ ଆମର ଗୁଟେ ଗୀତ ଲଞ୍ଚ ହେଇଥିଲା, ଯେନ୍ ଗୀତଟା ମାର୍କେଟରେ ଛଣା ହେଇଥିଲା, ଚାଲ ଯିମା ବୋଲବମ୍, ଯେନ୍ଟା କି ଆମର RK ମିଡିଆରେ ଅପଲୋଡ ହେଇଥିଲା ଆର୍ କପି ରାଇଟ୍ ହେଇଥିଲା, ଯେନ୍ଟା କି ମୋର୍ ଚ୍ୟାନେଲରେ ଛଣା ହେଇଥିଲା। ଆପଣ ମାନେ ବହୁତ ସୁନ୍ଦର କିନା ବହୁତ ବହୁତ ସଂଖ୍ୟାରେ ଆପଣ ମାନେ ଦେଖିଲେ ଆଉ ଗୀତକେ ଏନ୍ଜୟ କଲେ, ଯେନ୍ଟା କି ମୋର୍ ସାଙ୍ଗେ ଗାଇଥିଲେ ମୋର୍ ୱାଇଫ ମିସ୍ ହୋଲିକା ସୁନା ଆର୍ ମୁଇଁ ଗାଇଥିଲି ଭୀମସେନ ସୁନା, ଯେନ୍ଟା କି ଆପଣ ମାନେ ବହୁତ ସୁନ୍ଦର ଭାବେ ଭ୍ୟୁଜ୍ ଦେଇଥିଲା। ଯେନ୍ଟା କି ଆମର୍ ଆଉ ବି ଗୀତ ଲଞ୍ଚ ଥିବାର ଥିଲା, ହେଲେ ଆମର୍ ଲଭ୍ରେ ଟିକେ ଆମର୍ ଟିକେ ଘରୁ ଆଗେ ପାସେ ଝଗଡ଼ା ପାତି ହେଲା ବୋଲିକରି ଆମର୍ ଟିକେ ବ୍ରେକଅପ୍ ହେଇଯାଇଛେ। ତାଙ୍କର୍ ଘରେ ତାଙ୍କେ ନେଇ ଯାଇଛନ୍। ଆଉ ଆମେ ଯଦି ସେମାନେ ହୋଲିକା ଟାଇମ୍ରେ ଯଦି ସେମାନେ ଜଲ୍ଦି ଆସବେ, ହେଲେ ଆମର୍ ଗୀତ ଲଞ୍ଚ କର୍ମା, ଯେନ୍ଟା କି ନୂଆ ସମ୍ବଲପୁରୀ ଗୀତଟେ ଅଛେ ଆମର୍, ଯେନ୍ଟା କି ଗଣେଶ ପୂଜା ଉପଲକ୍ଷେ ଆର୍ ନୂଆଖାଇ ଉପଲକ୍ଷେ ବି ହେବା। ଆର୍ ଆପଣ ମାନେ ବହୁତ ସୁନ୍ଦର କିନା ଲାଇକ୍ କରବେ, ସେୟାର କରବେ, ସବସ୍କ୍ରାଇବ୍ କରବେ, ଆଉ କମେଣ୍ଟ ପାସ୍ ଦେବେ କି ଆପଣ ମାନେ ଆମର୍ ଗୀତ ଆପଣ ମାନକେ କେନ୍ତା ଲାଗୁଛେ, ଆମେ କିଛି ଜାଣି ପାରମୁ ବିବରଣୀ। ଆର୍ ଆପଣ ମାନଙ୍କର ସପୋର୍ଟ ହିଁ ଆମର୍ ସବୁ କିଛି, ଯେନ୍ଟା କି ଆଗ ଲେଭେଲକେ ଆମେ ନିଶ୍ଚିତ ରୂପେ ବଢ଼ି ପାରମା। ଆଉ ସମସ୍ତ ଫ୍ରେଣ୍ଡ ମାନଙ୍କୁ ନମସ୍କାର। ଆସ ଯିମା, ଗୁଟେ ଯେନ୍ଟା ସିଙ୍ଗର ଅଛନ୍ ଆମର୍, ଯେନ୍ଟା କି ଗାଉଁଲିଆ ଦେଶୀ ସିଙ୍ଗର, ସେ ତାଙ୍କର୍ ପାଖକେ ଯିମା, ଗୁଟେ ଗୀତ ଶୁନମା। ଲତା ମୋର୍ ଗଜ ମୁହଁକୁ ତାରେ ହସି ପଦେ କହ କଥା, ମତେ ଦେଖି ଦେଖି କେଦେ ହସୁଛୁ ମୁଡ଼ୁକି ହସା। ତୋର ବିନା ମୋର, ମୋର ବିନା ତାର, ଏ ଜୀବନ ମୋର ହରା। ଏନ୍ତା। ମାନେ ଦେଖବେ ଗାଇସ୍, ଯେନ୍ଟା କି ଏଟା ହେଲା ମୋର୍, ଯେନ୍ଟା ମୁଇଁ ଇନ ଶୁଇସି, ଏଟା ମୋର୍ ଖଟ୍ ହେ। ଆଉ ସିଧାସଳଖ ଆପଣ ମାନକେ ମୋର୍ ଘର୍ ବି ଦେଖାବି, ଯେନ୍ଟା କି ଦେଖୁଥିବେ ଆପଣ ମାନେ, ଯେନ୍ଟା କି ମୁଇଁ ଇନ ଅଛେଁ, ଏଟା ମୋର୍ ନିଜର୍ ହେ। ଆପଣ ମାନେ ସିଧାସଳଖ ଦେଖୁଥିବେ, ଇନ ଆମର୍ ଖାନା ବନା ହେସି। ଆଉ ଏଟା ଗୁଟେ ଇନ ରହେସୁଁ ଆମେ, ଏଟା ଆମର୍ ଘର୍। ଲାଇଭ୍ ଆପଣ ମାନକେ ଦେଖଉଛେଁ। ଆଉ ଇଟା ହେଲା ମୋର୍ ପଲଙ୍ଗ ଆଏ, ଯେନ୍ଟା କି ଇନ ମୁଇଁ ଶୁଇସି ଆର୍ ରହେସି, ଖାଏସି। ଆଉ ବହୁତ ଗରିବ୍ ଘରୁ ବିଲଙ୍ଗ କରସି, କାଏଁ ବୋଇଲେ ଇଟା ଆପଣ ମାନକେ ସିଧାସଳଖ ଦେଖଉଛେଁ, ଇଟା ବୋଇଲେ ଏନ୍ତା ଚାଲ୍ ଚୁଲିକେ ଦେଇକରି ଘର୍ ବନେଇଛୁଁ। ଆର୍ ଇନ ମୁଇଁ ଶୁଇସି, ଇଟା ମୋର୍ ଖଟ୍ ଆଏ, ଯେନ୍ଟା କି ଆପଣ ମାନେ ପଲଙ୍କରେ ଶୁଇଥିବେ, ଆପଣ ମାନେ ତ ବେଶୀ ଧନୀ। ମୁଇଁ ତ ବହୁତ ଗରିବ୍ ପରିବାରରୁ ବିଲଙ୍ଗ କରସି। ଆପଣ ମାନକେ ସିଧାସଳଖ ଦେଖଉଛେଁ, ଯେନ୍ଟା କି ଆମର୍ ଇଟା ଚୁହ୍ଲା ଅଛେ, ଇନ ଆମେ ରାନ୍ଧିକି ଖାଏସୁଁ। ଇଟା ଆମର୍ ଘର୍। ଖାସାରେ ପଛଆଡ଼େ ବନ୍ଧ ଗୁଟେ ଅଛେ, ଆପଣ ମାନେ ଦେଖୁଥିବେ। ଆଉ ଆପଣକେ କିଛି ଗୀତ୍ଟେ ବି ଶୁନାମା, ଯେନ୍ଟା କି ଆମର୍ ହୋଲିକା ବ୍ରେକଅପ୍ ଲାଗି ତାଙ୍କେ ଗୁଟେ ଡେଡିକେଟ୍ କର୍ମା କି, ଯେନ୍ଟା କି ପ୍ରେମରେ ଧନୀ ଆଉ ଗରିବ୍ର ଯେନ୍ଟା କି ପରିଚିତ ନହେସେ। ଆଉ ଇ ପରିସ୍ଥିତି ଦେଖିକରି ମତେ ଇଟା ଛାଡ଼ିକରି ପଲେଇ ଯାଇଛନ୍, ଯେନ୍ଟା କି ତାଙ୍କର୍ ବାପା SDPO ଅଛନ୍, ଯେନ୍ଟା ଆମର୍ ଶଶୁର କହେସନ୍, ଯେନ୍ଟା ରାମ ତାଙ୍କର୍ ଆଉ ସେମାନେ SDPO ଅଛନ୍ ବୋଲିକରି ଏନ୍ତା ଝୁକି ଘର୍ ବାଲାକେ ନି କହେଲେ ଆଉ ତାଙ୍କେ ଛାଡ଼ି କରି ନେଇଯାଇଛନ୍। ଆଉ ଆପଣମାନକେ ବହୁତ ସୁନ୍ଦର ଭାବେ ଆମର୍ ମାର୍କେଟରେ ଗୀତ୍ ଯେନ୍ଟା ଏବେ ଲଞ୍ଚ ହେବା ନୂଆ ଗୀତ୍, ଆପଣମାନକେ ଆଉ ସମସ୍ତେ ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ, ସବସ୍କ୍ରାଇବ୍ କରବେ, ଆଗେ ବଢ଼ାବେ, ଯେନ୍ଟା କି ଝୁକି ଘରକେ ଆପଣମାନେ ନିଶ୍ଚିତ ରୂପେ ସପୋର୍ଟ କରବେ।